ଆଜି ଏନ୍ତା କାଣା ହେସି ଯେ ମୁଇଁ ଆମ ଘରନେ ମୋବାଇଲ ଚାର୍ଜ କରିକିନା ଖାନା ଖାଉଥିସି ଆଉ ମୋର୍ ଦା ଗୋଟେ କଲ୍ କଲେ, ଅଧା ଖାନା ଖାଇକରି ସିଧା ପଲେଇ ଆଇସି ଆମ ଦା ଘର ନୂଆ ଘରକେ। ସୋ ହ୍ୟାଲୋ ଗାଇସ୍, ନମସ୍ତେ, କେନ୍ତା ଅଛ ସମସ୍ତେ? ଜୁହାର, ଜୟ ମା ମାଣିକେଶ୍ୱରୀ। ସ୍ୱାଗତ କରୁଛେ ମୋର ଆର୍ ଗୋଟେ ନୂଆ ମିନି ବ୍ଲଗ୍‌କେ। ଆଜି ମତେ ବହୁତ ହସା ଲାଗୁଛେ ଯେ ହସ୍ମା ଟିକେ ଚାଲ। ଚୁପ୍, ଚୁପ୍। कैसे कैसे लोग रहते हैं यार यहाँ पर। ପହେଲା ତ ଆମ ଗାଁର ଚାର୍ ଛକ୍ ନେ ପୁଡ଼ିଆ ବିକସନ୍ ଯେ ସେ କକା କଲ୍ କରିକିନା କରି କହେସନ୍, ପାନ୍ ପତର୍ ନାଇଁ ନା, ଖାଲି ପୁଡ଼ିଆକେ ବିକମି କେ କହେଲେ, ଆଉ ପାନ୍ ପତର୍ ଟିକେ ଆନିଦେ ବୋଲି କହେସନ୍ ଯେ ସିଧା ତାକର୍ କଥାକେ ମାନି କରି ଜରି ଆଉ ମୋର୍ ଟାର୍ଜନକେ ଧରି କରି ବାହାରି ପଡ଼ସି ଆମ ଦା ଘର୍ ନେକେ ଯିବାର୍ ଲାଗି। ତାକର୍ ନେ ପାନ୍ ପତର୍ ଅଛେ ତ ହେତିର୍ ଲାଗି। ତାପରେ ମୁଇଁ ଆମ ଦା ଘର୍ ନେକେ ଆସିକରି ପାନ୍ ପତର୍ ତୁଲି ଦେଲେ, ପାନ୍ ପତର୍ ଧରି କରି ପଲେଇ ଆଇସି ଆମ କକାର୍ ନେକେ। ତାପରେ ଆମ କକା ମିଠା ମିକ୍ସଚର ଗୋଟେ ବନେଇ ଦେଲେ, ଗୋଟେ ଖାଇସି ଆଉ ଗୋଟେ ହାତେ ଧରି କରି ପଲେଇ ଆଇସି ଘର୍। ତାପରେ ମୁଇଁ ଘରକେ ଆସିକରି ଖାନା ଟିକେ ଖାଇଦେସି। ତାପରେ ଖାନା ଖାଇ ସରେ ଥିସି ନା, ଆଉ କକା ଗୋଟକର କପା ଲୋଡ କରବାର ଥିସି। ଦା ଗୋଟେ କଲ୍ କରସନ୍ ଆଉ କହେସନ୍ ଗାଡ଼ି ଲାଗଲା ନେ ଆ କହେଲେ, ମୁଇଁ ତାକର ପାଖକେ ଆସିକରି କପା କେତେକ ଲୋଡ କରବାଟା ଦେଖି ଆଇସି ଭିତରକେ। ତାପରେ ମୁଇଁ ଗୋଟେ ମିଠା ମିକ୍ସଚର ଧରିଥିଲାଟା, ମିଠା ମିକ୍ସଚରକେ ଫାଡ଼ସି ଆଉ ଟୁଣେ ଝୋପାସି। ତାପରେ ଆମେ ଚାରଟା ଲୋକ୍ କପା ଲୋଡ କରବାଟା ଷ୍ଟାର୍ଟ କରିଦେସୁ। ମୋର୍ ଭଞ୍ଜା ଆଉ ମୁଇଁ ଗାଡ଼ି ଉପରେ ଥି କପାକେ ମାରସୁ। ଆଉ ଆମ ଦା ଆଉ ମୋର୍ ପୁତ୍ରା ଘର କପା ଦୁରାସନ୍। ତାପରେ ଆମେ ପାଲି ହି ହି ଟିକେ ମାରସୁ ଆଉ କପା ଦୁରାସୁ। ତାପରେ ମୋର୍ ପୁତ୍ରା ଘର୍ ନେ ଯେତ୍କି କପା ଥିଲା ସେତ୍କି ଲୋଡ କରସୁ ଆଉ ଓନ୍ଲି ଓନ୍ଲି ଆଉ ଗୋଟେ କପା ଥିଲା ଜାଗାକେ ଯାଇସୁ। ତାପରେ ଆଉ ଗୋଟେ ଜାଗାକେ ଆଇସୁ ଆଉ ଛୁଚା ବସ୍ତା କପା ଲୋଡ କରସୁ। ତାପରେ ଖରା ବି ହଉଛେ ଆଉ ଝାଲ ବି ବହୁତ ଦୁଚେ ବଲସୁ ଆଉ ଫଟାଫଟ ଟିକେ ମାରସୁ ଆଉ ଗୋଟେ କପା ଲୋଡ କରବା ଥିବା ଜାଗାକେ ଯାଇସୁ। ତାପରେ ଖରା ବି ଖୁବ୍ କରୁଥିସି ଯେ ତାପରେ କପା ଘେନସନ୍ ଯେ ସେ କକା ଥଣ୍ଡା ଆନିଦେଲେ, ସବୁ ଲୋକ୍ ଟିକେ ପିଇ ପକାସୁ। ତାପରେ କପା ଘେନସନ୍ ଯେ ସେ କକା ଘରକେ ଆସଲେ ଦେଖସୁ ଯେ ଏତ୍କି କପା ଥିସି, ଯେତ୍କି କପା ଯିବା ଯିବା ହେତ୍କି କପାକେ ଲୋଡ କରିଦେସୁ ଆଉ ଗାଡ଼ିକେ ଫୁଲ କରିଦେସୁ। ଫୁଲ କରି ଲଦଲା ପରେ କପା ଟିକେ ମାରି ଦେସୁ, ଦରି ଟାନବାର ଅଛେ ତ ହେତିର୍ ଲାଗି। ତାପରେ ଲାଷ୍ଟ ଗୋଟେ ଥର କପା ନେବାର ଥିସି ଆଉ ଲୋଡ କରବାର ଥିସି ଯେ ମୋର୍ ଭଞ୍ଜା ସାରି କରି କେନ୍ତା ପିଟି ପଡ଼ସନ୍। अच्छा, ठीक है। ତାପରେ କପା ଲୋଡ କରି ସରାଲା ପରେ 12-1 ବାଜିଥିସି ଯେ ଖରାରଟା ଚାଲି ଚାଲି ପଲେଇ ଆଇସୁ ଘରକେ।